ସୁଇମିଂ ପୁଲ୍ ଯେନ୍ତା କି ଥିଲା, ପାଲ୍ ଘିଚି ଦେନି ନ। ଏଟା ଗୁଟେ ଧନ୍ଦା ଜାଗା, ଟାୱଲ୍ ନା ହେଲେ ଜାଣା ହୋ ଗୁଟେ ଅଣ୍ଟେ ଭିଡ଼ବାର ଜିନିଷଟେ ନି ହେଲେ ଚଳବାର ମୁସ୍କିଲ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ମୁଇଁ ତ ପଲେଇ ଆସିଛେ ଖେତ୍, ଆଉ ଖେତରେ ମୁଇଁ ଏବେ ଦଉଥିଲି ପାଏନ୍। ଆଉ ଗାଇସ୍, କହେମି ବୋଲେ ନି, ମୁଇଁ ବାହାରି ଦିନେ ଧାନ କାଟି, ଆଉ ଧାନ କଟା ଗୁଟେ କମ୍ପ୍ଲିଟ୍ ହେଇକିନା ପଲେଇ ଆସିନି। ମାନେ କମ୍ପ୍ଲିଟ୍ ମାନେ ଯେନ୍ ଖରା କରୁଛେ, ଯେନ୍ କାଣା ଧାନ କାଟବ, ତ ସେଥିର୍ଲାଗି ମୁଇଁ ଜ୍ୟାଦାତର ଟାଇମ୍ ମାନେ ହେତେ କାମ୍ ନି କରେ, ଘଣ୍ଟେ 1.5 ଘଣ୍ଟା ତରସା କରିଛେ ସକାଲୁ କଲେ ବି। କାଣା ଯେ ବୋଲେ ଖରା ତ ଏବେ ଜାନଛ ତେଜ୍ ବଢୁଛେ, ପୁରା ମିନିମମ୍ 45 ଡିଗ୍ରୀ ତ କେନ୍ତା ଖରା କରୁଥିବା। ତମର ଇଆଡ଼େ କେତେ ମୁଇଁ କହି ନି ପାରେ, କେନ ଦେଖୁଛ ଯେ କେତେ ଖରା କରୁଛେ ଯେ, ବଟ୍ ଆମର ଇଆଡ଼େ ଯେନ୍ତା କି ମିନିମମ୍ ଲାଷ୍ଟ ପୁରା 45 ଡିଗ୍ରୀ। ଏବେ ମିନିମମ୍ କହେମି ବୋଲେ 38 ଡିଗ୍ରୀ ନିହାତି, 38ରୁ 40 ନିହାତି ଆଏବାନ, ମାନେ ସେଲସିୟସରେ ଏତେ ଖରା ହେଲାନ। ତ ଗାଇସ୍, ସେଥିର୍ଲାଗି ମୁଇଁ ଖରାରେ ଜ୍ୟାଦା ତ ନି କାଟି, ଆଉ କମ୍ ନ କାଟନି, ଆଉ ସେଥିର୍ଲାଗି ମୁଇଁ ପଲେଇ ଆସିଛେ ଏବେ ସିଧା ଖେତ୍‌କେ, ଆଉ ପାଏନ୍ ଟିକେ ଚଲେଇ ଦେଇଛେ, କାଁ ହେଲା ବୋଲେ ଇନୁ ପୁରା ସଦାବେଲେ ଡେଲି, ମାନେ ଡେଲି, ଆଉ ପାରଲେ ମାନେ ଯଦି ଟାଇମ୍ ମିଲଲା ବୋଲେ ଦୁଇ ବେଲେ ଚଲାସି, ଆଉ ନାହେଲେ ସକାଲେ ନ ଚଲେଇ ଦେସି। ଏବେ ଟାଇମ୍ ମିଲିଛେ ତ ସେଥିର୍ଲାଗି ମୁଇଁ ପାଏନ୍ ଟିକେ ଚଲେଇ ଦେସି, ମାନେ କାଁ ହେଲେ ଖରା ଦିନ କରିଛେ ଯେ ପାଏନ୍ ନିହାତି ଆଭେଲେବଲ୍ ଦରକାର। ତ ସେଥିର୍ଲାଗି ବୋଲେ ଏକା ପାଏନ୍ ଚଲେଇ ଦେସି, ଆଉ ପାଏନ୍ଟା ଚଲେଇ ଦେଇଛେ, ଆଉ ଚାଲିଛେ ଗଛକେ। ଅର୍ ଗାଇସ୍, ଇନେ ଦେଖିଥିନି ସେ ଭିଡ଼ିଓଟା ତମକୁ, ଯେନ୍ତା କି ଜୁଏ ଯେନ୍ତା ଥିଲା ତାଲି, ଏବେ ବି ଫିର୍ ବି ଅଛେ ତାଲି, ହା ଦେଖ କୁହୁଲିଛି। କେତେ ଦିନ ହେଲାନ ଗାଇସ୍ ଦେଖିନ ଖତରା, ମାନେ ମୁଇଁ ଇଟା ଦେଖିନା ପାଗଲ ହେଇଯିନ। ଆର୍ ଆସ୍ତେ ଆସ୍ତେ ଭଙ୍ଗା ହେଇଥିଲା ଗଲା, ଦେଖ କେତେ ବଡ଼ ଭଙ୍ଗା, ଏଇଟା ଦେଖିନ କୁହୁଲିଛି ତାଲି ଏବେ ଦେଖ। ମାନେ କେତେ ଦିନ ହେଲାନ ଗାଇସ୍, କେତେ ଦିନ ଭାବ। ତ ମୁଇଁ ଯେନ୍ତା କି ଯେନ୍ ଭିଡ଼ିଓ ତମେ ସର୍ଟ ଭିଡ଼ିଓ ଯଦି ଦେଖଲ ଦେଖବା, ମୁଇଁ କହି ନି ପାରେ, ଲେକିନ୍ ମୁଇଁ ପୋଷ୍ଟ କରିନ, ଏଇଟା ଯେନ୍ତା କି 3 ଦିନ ହେଲାନ ପୋଷ୍ଟ, ମାନେ କହେମି ବୋଲେ ମିନିମମ୍ 3 ଦିନ ନାଇଁ, ଆର୍ ସାଙ୍ଗେ 4 ଦିନ ହେଲା, 4 ଦିନ ହେଲା ଯେନ୍ତା ଭିଡ଼ିଓ ସୁଟ୍ କରିଥିନି, ତାର୍ ଆଗରୁ ଯେନ୍ତା କହେମି ବୋଲେ 5 ଦିନ ହେଲାନ ଏଇଟା ଯେନ୍ତା କି ଲେଛେଇଥିନି। ତ ଏବେ ମିନିମମ୍ କହେମି ବୋଲେ ଗୁଟେ ସପ୍ତାହ ପ୍ଲସ୍ ହେଲାନ, ମାନେ ମିନିମମ୍ 9 ଦିନରୁ 10 ଦିନ ହେଲାନ, 9 ଦିନରୁ 10 ଦିନ ହେଲାନ, ଫିର୍ ବି ଜୁଏଟା ଅଛେ ତାଲି ଦେଖିନ। କୁହୁଲୁଛେ, ମୁଇଁ ତମକୁ ଏବେ ଦେଖେଇଦେମି ନା, କୁହୁଲୁଛେ ଦେଖ, ଫିର୍ ବି କୁହୁଲୁଛେ ତାଲି। ଆର୍ ସେ ଜୁଏଟା ଯେନ୍ତା କି ଥିଲା ଇନ, ଇନ ଥିଲା ସେ ଜୁଏ, ମୁଇଁ ତମକୁ ଯେନ୍ତା ଦେଖେଇଥିନି ହେନ, ହେନ ଥିଲା, ଏବେ ନାଇଁ ନ ଦେଖିନ। ଲେକିନ୍ ଇଟା ଅଛେ ତାଲି କୁହୁଲୁଛେ, ଆର୍ ଇ ବାଟୁ ବାହାରେ ହାୱା, ପ୍ରେସର, ସେ ଗ୍ୟାସ୍ ବୁଲାଟା ପୁରା ଖତରା। ମାନେ ଏବେ ଭାବିନିଅ ଖରାର କେନ୍ତା ତେଜ୍ ହଉଥିବା, ତ ଖରା ଲାଗି ବୋଲିକରି ଏକା ଜୁଏ ମେଟବାର ଚାନ୍ସ ନିନ। ମାନେ ଜଲୁଛେ ନ, ଖରା ଲାଗି ବୋଲିକିନା, ଥଣ୍ଡା କି ବର୍ଷା ହେଲେ ତ ମେଟି ଯାତା, ଖରା ଲାଗି ବୋଲିକିନା ପୁରା ଜୁଏ ଅଛେ ନ ଲିଭ୍ବା ନି, ଆଉ ଚେର୍ ପୁରା ଭିତରକେ ଥିବା, ତ ସେଥିର୍ଲାଗି ଚେର୍ ପୁରା ପୁଡ଼ିତେଲ୍ ପୁଡ଼ିତେଲ୍ ଆର୍ ଭିତରକେ ପଲେଇ ଯାଉଛେ। ଦେଖ ସେ ସୁଇମିଂ ପୁଲ୍ ଯେନ୍ତା କି ଥିଲା, ପାଲ୍ ଘିଚି ଦେନି ନ। ସୁଇମିଂ ପୁଲ୍ ଦେଖ ଗାଇସ୍, ଏନ୍ତା ବଲା ଆଉ ପାଏନ୍ ସେ ଅଛି, ଇ ବାଟେ ନାଲେ ଥିଲା, ଆଘ ପାଏନ୍ ଯାଉଥିଲା, ଏବେ ସେ ଆଡ଼େ କିନା ପାଏନ୍ ଯାଉଛେ। ଆଉ ସୁଇମିଂ ପୁଲ୍ ଢୁସକେଇ ଦେଇଛେ, ପାଏନ୍ ଦେଲେ ପାଲ୍ ଯେନ୍ ଖରା କରୁଛେ ଯେ ନି ଦେଖିନିଅ, ଖରା ଲାଗି ବୋଲି ଏକା ପାଲ୍ଟାକେ ନି ରଖିର୍, ଆଉ ଘିଚିକରି ଫିକି ଦେନି। ପରେ କେତେବେଲେ ଦେଖମା, ଆଉ କାଣା କିଛି ଆଡ଼ଜଷ୍ଟ ନା ତ ଖରା ଯେନ୍ କରୁଛେ ଯେ ନି, ପାଲ୍ ଦେଲେ ପୁରା କୁଟକୁଟି ଦାଲ୍ ଭାତ ହେଇଯିବା। କାଁ ହେଲା ଯେ ବୋଲେ ନ୍ୟୁ ପାଲ୍ ନା, ତ ଆର୍ ଦିନ ଘିନା ହେଇଥିଲା, ଆମେ ୟୁଜ୍ ବି ଭଲସେ ନି କରବାର୍ ତାଲି, ଥରେ ନ ଖାଲି ୟୁଜ୍ ହେଇଛେ। ତ ସେଥିର୍ ବୋଲି ଏକା ଜମ୍ପେ ଦେନ କାଁ ବୋଲେ, ରଖିଦେଲେ ସୁଇମିଂ ପୁଲ୍ ଗାଧବାର୍ ଚକରେ ରଖିଦେଲେ ଫାଟିଯିବା। ତ କହୁଛନ୍ କି ହେନ୍ତା କେତେ ଲୋକ୍ କି ଦୁଇ ଦିନ ଖାଲି ଭିଡ଼ିଓ ବନାବଲେ, ଭିଡ଼ିଓ ବନାବାର୍ ଲାଗି ବି ଆରୁ ମଜା ବି ନେବାର୍ ଲାଗି ବନେଇଥିନି ଏକା। ତୁମକୁ ମାନକୁ ଦେଖାବାର୍ ଲାଗି ସୁଇମିଂ ପୁଲ୍, ଦେଶୀ ସୁଇମିଂ ପୁଲ୍ କି ତୁମର ଭାଇ କର୍ମି ମାନେ ଯେନ୍ଟା କହିନି କର୍ମି ବୋଲେ କର୍ମି ଏକା କରିକିନା ତୁମକୁ ଦେଖେଇ ଏକା ଦେନି ଏ ସୁଇମିଂ ପୁଲ୍ଟା। ତ ମୁଇଁ ଚାହିଁଲେ ଏବେ ବି ଗାଧି ପାରମି କି ପାଏନ୍ ଭରି ପାରମି, ଲେକିନ୍ କାଁ ଥିଲେ ବୋଲେ ଖରା ଦିନ କରୁଛେ ନି, ପାଲ୍ଟା ପୁରା ନ୍ୟୁ ହୁଏ, ତ ଯେନ୍ ପୁରା ଖରା ଯେ ପାଲ୍ ପୁରା କୁଟକୁଟି ହେଇଯିବା। କାଁ ବୋଲେ 11-12 ବାଜିଗଲେ ସେ ଗାଧି ଗଲା ବେଲକେ ପାଲ୍ରେ ଯେନ୍ ଗରମ ହେସି ନି, ଚାଲଲେ ପୁରା କହନି ପୁରା ତତୁ ହାୱା ପୁରା ଉଠଲା ଭଳିଆ ଲାଗ୍ସି। ବ୍ଲାକ୍ଟା ନା, ତ ସେଥିର୍ଲାଗି ବହୁତ ଗରମ ହେସି। ତ ସେଥିର୍ଲାଗି ବୋଲେ ଏକା ଘିଚି ଦେନି, କାଁ ବୋଲେ କୁଟକୁଟି ହେଇଯିବା ନା ନୂଆଟା। ଗଲା ବେଲେ ଦେଖ, ଏନ୍ତା ଏ ବିଚରା ପଡ଼ିଛି ନା କୁକୁର। ଓଇ ଟମି, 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 ହ୍ୟାଲୋ, ହ୍ୟାଲୋ, ହ୍ୟାଣ୍ଡସେକ୍, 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 ହ୍ୟାଣ୍ଡସେକ୍ କର, ହ୍ୟାଣ୍ଡସେକ୍, ହ୍ୟାଣ୍ଡସେକ୍। ଏନ୍ତା ହ୍ୟାଣ୍ଡସେକ୍ କରିଥିଲା, ଏଥର ଟିକେ ନି କରବାର୍ ନାଇଁ। କର, କର, ଦେ, ହ୍ୟାଣ୍ଡସେକ୍, ହ୍ୟାଣ୍ଡସେକ୍। ଦେଖ ଗାଇସ୍, କଲା, ବାଧ୍ୟ କଲା। ସାବାସ୍, ସାବାସ୍ ମେରେ ଶେର୍, ସାବାସ୍। ଦେଖ କେନ୍ତା ଦିଶୁଛେ ଶେର୍। ଓ ମାଇ ଗଡ୍, ଆଉନ୍ୟୁ, ଆଉନ୍ୟୁ। ତ ଗାଇସ୍, ଇନେ ଥାଉ ଆମର ବୋଲେ କାଣା ଟମି। ଅର୍ ଗୁଟେ କହେମି ବୋଲେ ଗାଇସ୍, ମୁଇଁ ତୁମକୁ ମାନେ ଦେଖେଇଥିନି କି ଯେନ୍ତା କି ଏଣ୍ଡରେ ଯେନ୍ତା ବର୍ଷା ମାସ ଖତମ୍ ହେବା ଟାଇମ୍ରେ, ଯେନ୍ତା କହେମି ବୋଲେ ଶୀତ୍ ମାସ ଏଣ୍ଟ୍ରି କଲା ଟାଇମ୍ରେ, ତ ମୁଇଁ ଯେନ୍ତା କି କଜଲି ଗଛ ଜଗେଇଥିନି ଗୁଟେ ବଡ଼ଟା, ସେଥିର୍ ସର୍ଟ ଭିଡ଼ିଓ ତୁମକୁ ଇଗୋ ଯେନ୍ତା କି ଦେଖିନିଅ, ଏଡ଼େ ଥିଲା, ଇତାନ ବି ଆର୍ ଟିକେ ସାନ୍ ଥିଲା, ଆଉ ଦେଖ ଏବେ ମାନେ ବଡ଼ ହେଇକରି ଆଉ ଦେଖ କେଣା ଦେଇ ସାରିଲାନ। ହଁ, କଜଲି କେଣା। ଯେନ୍ତା କି ବହୁତ ଦିନ ହେଲାନ ଦେଇଦେଲାନ କେଣା, ମୁଇଁ ତୁମକୁ ଦେଖେଇ ନି ପାରଥି। ତ ଦେଖ କେଣା, ଏଡ଼େ ଥିଲା, ଛୋଟେ ଥିଲା, ଏଡ଼େ ଥିଲା, ଆଉ ନାଇଁ ଥିଲା, ହେତାନ ଟିକେ ଜଷ୍ଟ ବଡ଼ ଥିଲା। ଏବେ ଦେଖ ଏଇଟା ବଡ଼ ହେଇକରି ଏଇଟା ତିନିଟା ଗଛ ହେଇଗଲା, ନାଇଁ, ନାଇଁ, ନାଇଁ। ଏଇଟା ଗୁଟେ, ଆର୍ ଗୁଟେ, ଦେଖ ଏଥିରେ। ହେଟା ଗୁଟେ, ଏଇଟା ଗୁଟେ, ଅର୍ ହେଟା ଗୁଟେ। ତିନିଟା ଗଛ ହେଇକିନା, ଆଉ ହେଟା ହଉଛେ 4 ନମ୍ବର ଗଛ, ଯେନ୍ଟା ପହେଲା ଜଗାଲାଟା କେଣା ଦେଇ ସାରିଲାନ। ତ ଭାବ ଗାଇସ୍, କେତେ ଜଲ୍ଦି ପୁରା ବଢ଼ିଗଲା। ଆଉ ଆସ୍ତେ ଆସ୍ତେ ଇଟା ବି, ଇଟା ଯେନ୍ତା ଅଛେ କଦଲୀ ଗଛ ଗୁଟେ, ତ ଇଟା ଯେନ୍ତା କି ଇ ଗଛ ବେଶୀ ଡେଙ୍ଗ୍ ନି ହୁଏ, ହାଇଟ୍ ମାତ୍ର ହେଇଛେ, ପତର୍ ନି ଦେଖୁଛେ, ହେତେ ନ ହାଇଟ୍ ହେବା, ଜ୍ୟାଦା ନି ହୁଏ, ମୁଡ଼େ ଓନ୍ଲି ଏତେ ହେବା ଗାଇସ୍, ଓନ୍ଲି 5 ଫୁଟ ଗାଇସ୍ ଏତେ। ଏତେ ଯଦି ହେଲା ବୋଲେ ସିଓର ପକାବା, ମୁଇଁ ତମକୁ ଦେଖିକିନା ବି କହିଦେମି, ମାନେ କେତେ ବୋଲ ଗୁଟେ। ଇଟା ବେଶୀ ହାଇଟ୍ ନି ହୁଏ, କାଏଁ ବୋଲେ ଇଟା ହାଇବ୍ରିଡ୍ ଗଛ ଏ। ତ ନା ତ କହି ବୋଲେ ନି ଜାନି, ବଟ୍ ମୁଇଁ ଯେନ୍ଟା ଜଗେଇଛେଁ ସେଟା ଜାନଛେଁ, ଲେକିନ୍ ଇଥିର୍ ନା ନି ଜାନି। ଲେକିନ୍ ଇଟା ଯେନ୍ତା ବେଶୀ ହାଇଟ୍ ନି ହୁଏ, କମ୍ ହାଇଟ୍ରେ ହେବା, ହେଟା ବି ଦେଖିନ। ହେଟା, ଇଟା ଅର୍ ଇଟା। ଆଉ ସିଆଡ଼େ ଗୁଟେ ଗଛ କାଁ ହେଲେ ଡ୍ୟାମେଜ୍ ଟିକେ ଟିକେ ଦେଖାବାକେ ମିଲୁଛେ। ଇଟା ଯେନ୍ତା ଗଛ, ସେ ଗଛ ଦେଖା ହାରା ଭରା, ଇ ଗଛ ଟିକେ ବେମରିଆ ହେଇଗଲା। ଓ ଦେଖ, ଘୁଷୁର ଗଛ ବି କେନ୍ତା ଖତରା ହେଇଗଲାନ। ଓ ମାଇ ଗଡ୍, ହମ୍ମା ପୁରା। ଗାଇସ୍, ଟାଇମ୍ ବି ହେଇଗଲା, ଆଉ ଫାଇନାଲି ଗାଇସ୍, ମୁଇଁ ଅଛେ ଖେତରେ, ମୁଇଁ ତମକୁ କହିଥିନି। ଆଉ ଗାଇସ୍, ଯେନ୍ତା କି ଗଲା ବର୍ଷର କଥା, ଏ ବଛରର କଥା କିଛି ନୂଆ ଏ। ତ କହେମି ବୋଲେ ଯେନ୍ତା କି ଗାଇସ୍, ଆଜି ଯେନ୍ତା କି ମାନେ ଗୁଟେ ଜିନିଷଟେ ଖାବାର୍ ଲାଗି ଚାହୁଁଛୁ, ମାନେ ସେଟା ହଉଛେ ତାଲ୍, ବର୍ଷକେ ଥରେ ହେସି ସେଟା। ତ ସେଥିର୍ଲାଗି ବୋଲିକି ଭାବୁଛେଁ କି ଆଜି ଯେନ୍ତା କି ତାଲ୍ଟା ଖାଇନେମା ନା ବୋଲିକିନା। ତ କାଁ ହେଲା ଯେ ବୋଲେ ଦେଖିନି ନା, 12 ମାସି ଫଲୁଆଟା ଫଲୁଛେ। ହଁ, ସଫିସିଏଣ୍ଟ ପୁରାପୁରି ଖାବାର୍ ଅଛେ। ଆଉ ତାଲ୍ଟା ବି ହେଇଗଲାନ ବତର୍, ତ ସେଥିର୍ଲାଗି ଆଜି ଖାଇନେମା ନା ବୋଲିକିନା ଭାବୁଛେଁ। ଧରି ଆସିଲେନ ତାକେ, ଆଉ ତାମାନେ ଚଢ଼ବା ଏଇଟା ଉପରକେ। ଦେଖ, ତାଲି ତୁଲା ଧରିକିନା ରେଡ଼ି। ଆଉ ଯିମା ଦେଖ ଏଇଟା ଉପରକେ। ତ ଇନା କାଣା ସେଫ୍ଟି ଅଛେ, ମାନେ ଲିମ୍ବ ଗଛେ ଧରିକିରି ଅଧା ଦୂର ଚଢ଼ି ପାରବ, ଅଧା ଦୂର ଯେନ୍ତା କି ତାଲ୍ ଗଛ ଉପରକେ ପୁରା ଚଢ଼ି ପାରବ। ତ ଗାଇସ୍, ଇନ ରହିବାଟା ସେଫ୍ଟି ନାଇଁ ସେ, ମାନେ ମୁଇଁ ଏବେ ଜଷ୍ଟ ଯେନ୍ ଜାଗାରେ ଅଛେ, ହେ ଜାଗାରେ ରହିବାଟା ସେଫ୍ଟି ନାଇଁ ସେ। କାଁ ହେଲା ଯେ ଗଲା, ତାନା ହାନଲା ପଡଲା ମୁଣ୍ଡେ ବୋଲେ ସ୍ୱାହା। କିଛି କହବାର ଆଗରୁ ଆମେ ଚାଲ କାମକେ ଷ୍ଟାର୍ଟ କରିଦଉନ, ମାନେ ତାମନା ଚଢୁନ, ଆଉ ତାପରେ ମୁଇଁ କେନ୍ତା ହାଣୁଛେ କାଣା ମୁଇଁ ତମକୁ ଦେଖାମି, ଖାଲି ବ୍ଲଗ୍ ଏନ୍ ବନି ରହିଥ। ଆଉ ଗାଇସ୍, ଫୁଲ୍ ମଜା ଲାଗବା, ଆଉ ତୁମର ଭାଇକେ ପ୍ୟାର ସପୋର୍ଟ ଜାରି ରଖିଥ। ପହିଲା ଲାଇକ୍ ଗୁଟେ କରି ପକ ଗାଇସ୍, ଭିଡିଓ କେନ୍ତା ଲାଇକ୍ ଗୁଟେ କରି ପକ। ଏଟା ଗୁଟେ ଧନ୍ଦା ଯେ ଗାଇସ୍, ଟାୱଲ ନା ହେଲେ ଜାଣା ଗୁଟେ ଅଣ୍ଟା ଭିଡ଼ବାର ଜିନିଷଟେ ନି ହେଲେ ଚଢ଼ବାର ମୁସ୍କିଲ। କାଁ ହେଲା ଯେ ବୋଲେ ଗାଇସ୍, ମାନେ ଯେନ୍ ସାମାନଟା ହଣା ହେବା ଯେନ୍ତି, ତ ସେଟା ନେବାର୍ ଲାଗି ହେଲେ ଅଣ୍ଟା ଭିଡ଼ିକିନା ଏଟାକେ ଧରବାର୍ ଲାଗି ପଡ଼ବା। ତ କେନ୍ତା ଧରସନ୍ ମୁଇଁ ତମକୁ ଦେଖ। ଦେଖିନିଅ, ଏନ୍ତା କିଛି ଭିଡ଼ି ହେଲା, ଭିଡ଼ି ହେଲା ପରେ ଦେଖ, ଏବେ ଯେନ୍ତା କି ଲଗାମା ମାନେ ଟାୱଲ ଦେଖ, ସେଟା ଟଇଁହା ଏନେ ଗୁଜିକିନା ଏନ୍ତାରେ ଲାଗ୍ବା, ଆର୍ ତାପରେ ଯେ ଚଢ଼ି ହେବା, ନାହେଲେ ଧରିକିନା ଚଢ଼ି ନା, ଦି ହାତେ ଦୁଇଟା ଗୋଡ଼ ସବୁ ଚାର୍ ଗୋଡ଼ ହାତ ଲାଗ୍ବା ଗଛେ ଆର୍ ଚଢ଼ଲା କେତେ ବଲ୍। ଆଉ ଦିନେ ସେଠି ବୋଲେ ଦେଖ, ଆଙ୍କଡ଼ି ଭୁଲେ ହେଇଛେ ଯେନେ ଚଢ଼ି ଆସି ହେନେ ଦେଖ, ଟିକେ ଆଙ୍କଡ଼ି ଆଙ୍କଡ଼ି ଭୁଲା ଦିଶଛେ। ତ ସେଥିର୍ଲାଗି ଚଢ଼ବାର୍ ଲାଗି ବହୁତ ସୁବିଧା ହେସି ଇନେ। ଆଉ ବେଶୀ ଦୂର ବି ନି ଦେଖ, ହେଙ୍କେ ଚଢ଼ଲା, ହେଙ୍କେ ଜଷ୍ଟ ଆଡ଼େ ଆଙ୍କଡ଼ି ଆଙ୍କଡ଼ି ଡାଇରେକ୍ଟ ତାଲ୍ ଗଛ। ଖାଲି କ୍ରସ୍ କରବାର୍ ଲାଗି ଯେନେ କେଣା ଅଛେ, ସେନେ କ୍ରସ୍ କରବାର୍ ଲାଗି ଭିଡ଼ ପଡ଼ସି। ତ ପହଲା ଚଢ଼ୁ ତାଲେ ଉପରକେ ତାଲ୍ ପଡ଼ବା। ଓ ମାଇ ଗଡ୍, ମୁଡ଼େ ପଡ଼ଲା କାହିଁ। ଇନ ଚଢ଼ବାଟା ତ ପୁରା ଫାଇନାଲି ଚଢ଼ି ସାରାନ ଉପରକେ। ହା ଦେଖ, କେନ୍ତା କାନା ଅଛେ ଦେଖ, ଦେଖ। ତ ଗାଇସ୍, ଚଢ଼ି ଗଲାନ ଉପରକେ, ମାନେ ଆଣବା କି ନି, ହେଇଛେ କି ନି ବତର? ପାଇଲୁ କି ନି କାଲୁଟା ଗୁଟେ ହାଣ। କେନ୍ତା ତୁତୁଛେ ଦେଖ ଏନେ ଠିଆ ହଁ, ଦେଖ, ଦେଖ, ଦେଖ। ଦେଖ, ଗାଇସ୍, ଦେଖ। ହାଣବା, ହାଣବା। ଗାଇସ୍, ହାଣୁ ପଡଲେ ଯେ ଭାଲ ଦେଖମା, କେନ୍ତା ହେଇଛେ କାଣା ଟେଷ୍ଟିଂ। ପହଲା ବୁଣଗା ଗୁଟେ ପଡଲା, ଇ ବୁଆ। ଲାଇନଟା ବି ଆସିଗଲା, ମୋଟର ଚଲିଗଲା, ଓ ମାଇ ଗଡ୍। ପଡଲା ବୁଣଗା। ଗୟା। ଏବେ ଦିଶଲା ଦେଖ ଗୁଲା ଗୁଲା। ଦେଖ। ତ ହାଣୁ ତାଲି। ତାଲ୍ ହାଣି ଦେଇଛେ, ଦେଖ ପଡବା। ଆଉ ପଡଲା ଗୁଟେ। ମନି କିନି ଛିତ କର, ମତେ ଧୁମ୍ ଡର ଲାଗୁଛି, ପଡି ପୁଡା ଗଲା କାହିଁ। ଏବେ ଦେଖ ସେକେଣ୍ଡ। ପଡଲା। ୱେଟ୍, ଆରେ ହଁ। ଓ ମାଇ ଗଡ୍। ଆର୍ ଗୁଟେ ଏବେ ହାଣୁଛି ନେକ୍ସଟ। ଦୁଇଟା ନା ପଡଲା। ପଡାବାଟା ପଡୁଛେ ନ, ଗଲା ମୋର୍ କଦଲୀ ଗଛ ଯିବା ନ ଇଆଡ଼େ ଗଲା। ପାଇପ୍ ଫାଟି ଯିବା PVC ଫଟକିନା। ବହୁତେ ହଣା ହେଲା ନା, ଆଉ ଦେଖ, ସେ ଆସ୍ତେ ଆସ୍ତେ ଲୋକ୍ ପଲେଇ ଆଇଲେ, ସିଆଡ଼େ ବି ଦେଖ ହାଣୁଛନ୍। ଆର୍ ଗାଇସ୍, ଚଢ଼ବାଟା ଚଢ଼ିଛେ ଉପରକେ, ଏବେ ନାଇଁ ମାନେ ଉତରି ଆସୁଛେ, ଦେଖ। ଉତରି ହେଲା ନା, ମାନେ କମ୍ପ୍ଲିଟ୍ ହେଇଗଲା ନା। ତାଲଟା ମାନେ ଏନ୍ତା କଲାଟା ବତର ହେଇଛେ, ଯେନ୍ତା କହିଲେ ଦେଖ, ଇଟା, ଇ ଯେନ୍ କାଲା କାଲାଟା ଇଟା ବତର ହେଇଛେ, ଇଟା ଯେନ୍ତା ପୁରା କଇଁଲି, ମାନେ କଞ୍ଚା ପାଏନ୍ ବୋଲିନ। କଞ୍ଚା ପାଏନ୍, ପୁରା ପୁରି କଞ୍ଚା ପାଏନ୍। ଓ ମାଇ ଗଡ୍, ଦେଖ, ଆର୍ କେଣା, ସାବାସ୍। ଆର୍ ଅଛି କି ନି? ହେଟା ମାନେ ତାଲି। ସିଆଡ଼େ ଗୁଡ଼ା ଗୁଡ଼ାଟା ବି ଛିଟକି ଯାଇଛେ। ହେଟା ମାନେ ସବୁ ଗଦେଇ ଦେମୁ। ଦ, ଦ। କେନ୍ତା ଭଲ୍ ଲାଗୁଛେ କେଁ? କଞ୍ଚା ପାଏନ୍ ବନି ହେବାର୍ ତାଲେ ବତର ନି? ଦେଖ, ତୁଇ ଯେ, ଖୋ, ଟୁଣା ଟୁଣା ଅଛି। ତୁଇ ନା ଟାଡ଼ି ମସ୍କି କାଁ ଲାଗିଯାଉଛେ, ହାଡ଼ ରେ। ହାଡ଼, ବତରଟା ଗୁଟେ ହାଡ଼। ବଲଟା ଗୁଟେ। ହାତ ହେଇଟା, ହେଇଟା। ଏଇ ଯେ କାଲୁ, ଏଇ କାଲୁଟା। ହେଟା, ହେଟା ନି କଇଁରି ହେଇଛେ। ହେ କାଲୁ ହାଡ଼, ହେଟା ଗୁଲେ କାଲୁ ହେଇଛେ, ହଁ, ହେଟା। ହେଟା ହାଡ଼। ଓ ମାଇ ଗଡ୍। ଓ, ଛିଟକି ପଡୁଛେ। ସାବାସ୍। ଓ ମାଇ ଗଡ୍, ଏକ ନମ୍ବର। ସୁରପୁଟି ଦେଖୁନ୍ ଖାଇ। ମିଠା ହେଇଗଲା। ମିଠା। ଛେତକା, ବନା ଭିତରେ। ଏ, ମୋର୍ ପାଖେ ଟିକେ ନେବୁ, ସୁରପେ ନ ଏଇଟା ହେଲା। ଏଇଟା ବଡ଼ ମାନେ ବଡ଼ ବଡ଼ଟା ଗଲା। ଆଉ ଏଇଟା ଗୁଟେ। ଏଇଟା କି ହାଡ଼ କାଲୁ କି? ଏଇଟା ଗୁଟେ କାଲୁଟା। ଯେନ୍ତା ତାଲକେ ହାଣି ଦେନୁ ନେ, ସେନ୍ତା ପୁରା ଲୋକ୍ ବହୁତ୍ ପଲେଇଲେ। କାଏଁ ଗଛକେ ଚଢ଼ଲେ ବନଗା ଲାଗି କେନ୍ ପ୍ରକାର ସାଉଣ୍ଡ ହେସି, ତମେ ତ ଜାନିଛ କି ଖତରା ସାଉଣ୍ଡ ହେଲା। ତ ସେଥିର୍ ଲାଗି ବୋଲିକିନା ଲୋକ୍ ପୁରା ପଲେଇ ଆସିଲେ, ଯାର ବାଟେ ସେ ଯେନ୍ତା କେଣା ପାଇଲେ ସେନ୍ତା ବୁଇକିନା ଫେରାର ହେଇଗଲେ। ତ ଯିଏ ଯେନ୍ତା ନାଇଁ ପାରଲା, ମାନେ ହାଣବାଟା ହାଣି ଦେନୁ, ବତରଟା ହେଇଥିଲା, ହାଫ୍ ବତର ହେଇଥିଲା, ମାନେ ହେନ୍ତା ବତର ହେଇଥିଲା, ହେନ୍ତା ବତର ନାଇଁ ହେଇଥିଲା, ଗୁଟେ ଗୁଟେ ପୁରା କଚା ପାନି ଥିଲା, ଗୁଟେ ଗୁଟେ ଖାବାସ୍ ଟାଇପ୍‌ର ହେଇଥିଲା। ତ ସେଥିର୍ଲାଗି ଏତେ ଭଲ୍ ନାଇଁ ଲାଗଲା, ଆଉ ଯାହା ବାକି ପଡ଼ିଛେ ଖାଲି ଗଛ୍ ଟାନେ। ତ ଫିର୍ ବି ଛାଡ଼ି ଦେଇଛୁ, ସବୁ ନି ହାଣବାର୍ ଥୋଡ଼ି ନା, ଆର୍ ହାଣିଛୁ କାଁ, କଚାଟା ଯେତେ ନି ହାଣବାର୍, ତ ଅଛେ ତାହେଲେ ଆଉ ବାକିଟା ଗଛରେ ଅଛେ। ତ ସେଟା ମିନିମମ୍ 10ରୁ 15 ଦିନ ପରେ ହାଣମା ବୋଲେ ଠିକ୍ ବତର ହେଇଯାଇଥିବା ନା, ତ ବତର। ତ ଗାଇସ୍, ଫିଲହାଲ ତ ଟାଇମ୍ ହେଇଗଲା ନା, ତ ମୁଇଁ ଏବେ ଗାଧା ବାଧା କରିନେମି। ତ ସେଥିର୍ଲାଗି ବୋଲିକିନା କାଁ କର୍ମା, ଯେତେ ବନ୍ଦା ଲୋକ୍ ଅଛନ୍ ସବୁ ପଲେଇ ଗଲେ ନା, ଆଉ ବାକି ଲୋକ୍ ତ ନିତି, ତ ସେଥିର୍ଲାଗି ଆମେ ଆସୁନା ହାଣିକିନା ଖାଇ। ଯେନ୍ତା ଯେ ଲଘୁଚାପ ଥ୍ରୁ ଲାଗି ନି ଯେନ୍ତା ବେଲ୍ ବୁଲ୍ଲା, ମାନେ 2ରୁ 3 ବାଜଲା ନା ଖାଲି ବାଦଲ, ହଁ, ବାଦଲ, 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 ଖାଲି ବାଦଲ ନ କରୁଛେ। ତ ଗାଇସ୍, ଯେନ୍ତା କି ଧାନଟା କାଟି ଦେଇଛନ୍ ତ ରୋଡରେ ପଡ଼ିଛେ, ତ ବାଇଚାନ୍ସ ଯଦି ବର୍ଷା ହେଇଗଲା ଧାନଟା ପୁରାପୁରି ବେକାର ହେଇଯିବା। ବର୍ଷା ହେଲା ବେଲେ ଭିଜି ଭୁଜା ଗଲା ବେଲେ ପୁରା ସବୁ ଗଜା ହେଇଯିବା, ବର୍ବାଦ ହେଇଯିବା ପୁରାପୁରି। ତ ସେଥିର୍ଲାଗି ମୁଇଁ ଏବେ ବାହାରିଛେ ସିଧା ପାକେଟ୍ ଆନି, କାଁ ବୋଲେ ଯେତେ ଶୁଖଲା ନ ସେତେ ଭରି ଦେବାଟା। ତ ଉଦା ବି ଆଉ ଏତେ ବେଶୀ ନାଇଁ ନ, ବଟ୍ ଶୁଖଲା ନ, ଲେକିନ୍ ଆଉ କମ୍ ନ ଅଛେ। ତ ସେଥିର୍ଲାଗି ମୁଇଁ ଭାବିନି କି ଏଛିନ୍ ପାକେଟ୍ ଆନି ଯାଏଛେଁ, କାଲ୍‌କେ ସୁଦ୍ଧା ଭରି ନେମି ନା ବୋଲିକିନା। ଆଉ ମୁଇଁ ସିଧା ଏବେ ବାହାରିନି ନ ପାକେଟ୍ ଆନି। ଆଉ ଗାଇସ୍, ଯିବାର ଅଛି କେନ୍‌କେ ଆଉ କେନ୍ତାର ପାକେଟ୍ ଆନମା ସବୁ ଦେଖମା। ତ ଚାଲ ଯିମା। ଯିବାରଟା ମୁଇଁ ଇଆଡ଼ୁ ଯାଉଛେଁ, ଯେନ୍ତା କି ବ୍ରିଜ୍ ଏ, ଇଟା ବ୍ରିଜ୍‌ଟା ନେ ମୁଇଁ ଅଟକିଥିନି, କାଁ ହେଲା ଯେ ବୋଲେ ଏବେ ଯିବାର ଅଛି ସିଆଡ଼େ ଟିକେ, ତ ଟିକେ ଅଟକିଛି ମୁଇନି। ତ ଯିମି ଏବେ ସିଆଡ଼େ, ଆଉ ଦେଖି ପାରୁଥିବ ବାଦଲ ଏବେ ବି ମାନେ କରିଛେ, ତାହେଲେ ଟାଇମ୍ ହେତେ କିଛି ନି ହେବାର, ତାହେଲେ ମାତ୍ର 4, 4:30 ହେଇଛେ, ଲେକିନ୍ ରାଏତ୍ ହେସି 7 ବଜେ। ଆଉ ଦେଖ ଏନ୍ତା ପ୍ରକାର ବାଦଲ, ଖତରା ବାଦଲ କରିଛେ ଦେଖିନିଅ, ଏନ୍ତା ବାଦଲ ହେତିର୍ ବୋଲି ଏଖା ଆନି ଯିବାକୁ ପଡୁଛେ ବାଦଲ ବାଦଲ। ତ ଇଆଡ଼ୁ କିନା ଯିମି ଆଉ ସେଫାଲ ଆଉ ତାପରେ ପାକେଟ୍ ଆନିକିନା ଆଇମି। ଆଉ ଇଥର ବି ତ ଜରି ପାକେଟ୍ ନି କାମ ଦେବା ନା, ଖାଲି ଓନ୍ଲି ପଏଣ୍ଟ ପାକେଟ୍। ତ ସେଟା ନ କାମ ଦଉଛେ, ତ ସେଟା ଏଖା ଆନବାକେ ପଡ଼ବା। କାଁ କରମା, ମଣ୍ଡିରେ ସେଟା ନି ଯିବା ନା, ମଣ୍ଡିକେ ଯିବାର ଅଛେ। ତ ସେଥିର୍ଲାଗି ଏଖା ସେ ପାକେଟ୍ ଏଖା ଆନମା। ଇ ପାକେଟ୍ ହେଲେ ତ କମ୍‌ରେ ପଲେଇ ଆସି, ଆଉ ପଏଣ୍ଟ ପାକେଟ୍ ହେଲେ ଗଲା ଗୁଟେ ଗାଡ଼ି ଆନଲ ଦୁଇ ବେଣ୍ଡୁଲ 100ଟା ବୋଲେ ଗୁଟେ ଗାଡ଼ି ନ ଫୁଲ୍ ହେଇଯାଏସି। ହଉଛି, ମୁଇଁ ଧରି ଆସିନି ପଏଣ୍ଟ ପାକେଟ୍, ଆଉ ଗୁଟେ ବେଣ୍ଡଲ ଅଛି ଏଟା 25ଟା, ମାନେ ଦେଖିନ ଏଟା ଗୁଟେ ବେଣ୍ଡଲ ହେ। ତ ଏଟା ଗୁଟେ ବେଣ୍ଡଲରେ ଅଛି 25ଟା, ଟୋଟାଲ ଆନିଛେ ଚାର୍ ବଣ୍ଡଲ, ମାନେ ଅଛି 100ଟା। ଆଉ ସେଟା ବି କାଁ ପାକେଟ୍, ଏଟା ତମେ ଦେଖିପାରୁଥିବ ପୁରା, ମାନେ ସେ ପାକେଟ୍ ଏଟା ସୁତିର, ଯେନ୍ଟା କି କହେସୁ ଆମେ ପଏଣ୍ଟ ପାକେଟ୍। ତ ଏଟା କିଛି ହେନ୍ତା ପାକେଟ୍। ଆଉ ଦେଖିନ ଏଟା ଆନି ଖାଲି ଧାନ ଭରବାର ବାକି ଅଛି। କିଛି କହବାର ଆଗରୁ ଆଜିର ଲାଗି ତ କହେମି ବୋଲେ ବ୍ଲଗ ଏତି ନ ହେ। ତ ଭିଡ଼ିଓ କେନ୍ତା ଲାଗେ ଗାଇସ୍, ଟିକେ କମେଣ୍ଟରେ କହେବ, ଏଣ୍ଡ ଭିଡ଼ିଓ ଭଲ ଲାଗିଥିବା ଲାଇକ୍ କରି ପକାବ। ଅର୍ ଗାଇସ୍, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ, ତମର ଭାଇକେ ପ୍ୟାର ସପୋର୍ଟ ଏନ୍ତା ଜାରି ରଖିଥ। ଆଉ ଗାଇସ୍, ଦେଖ ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗରେ, तब तक के लिए ବାଏ ବାଏ ଗାଇସ୍।